ସମକୁ ଜୁହାର। ଆଜି ବହୁତ ଦିନ ପରେ କବିତା ଗୁଟେ ନେଇ ଆସିଛେଁ। କବିତା ମୋର୍ ସ୍ୱରଚିତ ନୁହେଁସେ, ମୋର୍ ବୁଢ଼ା ଦାଦା ଲେଖଲାଟା। ସେଟା ବି କବିତା ନୁହେଁସେ। ସେ ଇନୁ ସେନୁ କରି କରି ସେ ଆମର ଯେହେତୁ ହଲ୍‌ଦିଟା 12 ଖଣ୍ଡ ଗାଁକେ ନେଇକରି ଅଛି। କେତେଟା ଗାଁ ଆଗରୁ ଥିଲା, ଏବେ କେତେଟା ଗାଁ ନୂଆ ନୂଆ ଗାଁ ଜଙ୍ଗଲ ଏରିଆରେ ହେଇ ବି ସାରିଛି। ତ ସେ ତାର୍ ବୁଦ୍ଧି ଜ୍ଞାନ, ତାର୍ ନଲେଜ ଭିତରେ, ତାର୍ ଗୁହାଲ ପଢ଼ା ଭିତରେ ଯାହା ଯେନ୍ ଥିଲା, ସେଟାକେ ଗୁଟେ ନିକେ କବିତା ମାଧ୍ୟମରେ ହେନ୍ତା ଲେଖିଥିଲା ମିଶେଇ ମିଶେଇ କରି। ତ ମୁଇଁ ଦିନେ, "ତୁଇ କାଁ କାଣା ପଢୁଛୁ ଗୋ ଦାଦା?" ବୋଇଲି, ଆର୍ ତାକେ ଗୁଟେ ଟେପ୍ ରେକର୍ଡ କରେଇଥିଲି। ସେତ୍କି ବେଲେ ଆମର୍ ଘରେ ଗୁଟେ ସୋନି ରେକର୍ଡର ଗୁଟେ ଥିଲା, ସେଟା ଏବେ ନାଇଁନ। ତ ମୁଇଁ ଦିନେ ଭିତରେ ଦିନେ ଖୁଜା ଖୁଜି କରୁଥିଲି ମୋର୍ ଖାତା ପତର୍ ବୋଇଲେ ଭିତରେ ଗୁଟେ ଡାଏରୀ ଥିଲା। ସେ ଡାଏରୀରେ ମୁଇଁ ମୋର୍ ଦାଦା ଯାହା ଯାହା କହିଥିଲା ସେଟାକେ ଲେଖିଥିଲି। ଇନେ କେତେ ଦୂର୍ ସତ୍ୟତା ଅଛେ, କେତେ ଦୂର୍ ଠିକ୍ କି ଭୁଲ୍ କି ଆର୍ କାଣା ଅଛେ, ସେଟା ମୁଇଁ ନାଇଁ ଜାନି। ସେ ଯାହା ଲେଖିଥିଲା ମୁଇଁ ତାର୍ ମାନେ ଉପସ୍ଥାପନ କରମି। ଯଦି ଭୁଲ୍ ବି ଥିବା ବେଲେ କ୍ଷମା କରବେ। ଚାଲୁନ୍ ଶୁଣମା, ମୋର୍ ବୁଢ଼ା ଦାଦା କାଣା ଲେଖିଥିଲା ଆମର୍ ଇ ବାରପାଲି ହଲ୍‌ଦିକେ ନେଇକରି ଯେ। ପତ୍ରାପାଲି ଅଁତ୍ରା ଜାଲି, ତାର୍ ତେନ୍ ଏପାର୍ ସେମେଲପାଲି। ସେମେଲପାଲିର୍ କୁଲିଆ ହୁଟି, ତାର୍ ତେନ୍ ଏପାର୍ ତେତେଲ୍ ଖୁଟି। ତେତେଲ୍ ଖୁଟିର୍ ଆମ୍ ବଗିଚା, ତାର୍ ତେନ୍ ଏପାର୍ କର୍ଲାପିଟା। କର୍ଲାପିଟା ନେ ମାଇଲି ବରହା, ତାର୍ ତେନ୍ ଏପାର୍ ଡଙ୍ଗରପଡ଼ା। ଡଙ୍ଗରପଡ଼ାର୍ କନ୍ ଗାଁ, ତାର୍ ତେନ୍ ଏପାର୍ ବନବାହାଲ। ବନବାହାଲର୍ ମାଛକୁମୁନା, ତାର୍ ତେନ୍ ଏପାର୍ ଗାଁ ଯମୁନା। ଯମୁନା ଗାଁର୍ ଖଡ଼କ୍ ତରା, ତାର୍ ତେନ୍ ଏପାର୍ ପଟାମରା। ପଟାମରାର୍ ବାହାଲ ପାନି, ତାର୍ ତେନ୍ ଏପାର୍ ଖଲିଆକାନି। ଖଲିଆକାନି ମାଲ୍ ଭଟା, ଉପରେ ଅଛେ ଯୁଗିରଥା। ଯୁଗିରଥା ଗଲା ବଲଦି, ତାର୍ ତେନ୍ ଏପାର୍ ଗାଁ ହଲ୍‌ଦି। ହଲ୍‌ଦି ଗାଁର୍ ବେଶ୍ ମୁଡ଼ା, ତାର୍ ତେନ୍ ଏପାର୍ ପାତଲପଡ଼ା। ପାତଲପଡ଼ାର୍ ହରଣକଟା, ଉପରେ ଅଛେ ପୁଡ଼ିସରା। ରହୁଛେ, କେନ୍ତା ଲାଗଲା କବିତା କହେବେ, ଭୁଲ୍ ଥିଲେ ବି କ୍ଷମା ଦେବେ। ଇଟା ମୁଇଁ ଲେଖଲାଟା ନାଇଁସେ, ସେ ଯାହା ଲେଖିଥିଲା, ସେଟାକେ ମୁଇଁ ଏନେ ଉପସ୍ଥାପନ କଲି। ଆମର୍ ଏରିଆ ଲୋକମାନେ ଏକା ଜାନବେ ଇ ବିଷୟରେ, ତାକର୍ ନଲେଜ ଥିବା। ଆର୍ ବାକି ମୋର୍ ଭିଉଅର୍ସ ମାନେ ତ ହେତ୍କି ଜାନି ନାଇଁ ପାରନ୍, ଯେହେତୁ ଆମର୍ ଏରିଆର ଉପରେ ତାଙ୍କର୍ ହେତ୍କି ଜ୍ଞାନ ନାଇଁନ। ଠିକ୍ ଅଛେ, ରହେସି।